ନମସ୍କାର, ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍‌କେ। ଆଜି ଗୁଟେ ବନାମା ଭଜା, ସାଧା ସିଧା ଭଜା। କାଏଁ ଭଜା ବନଉଛେଁ ଆଉ କେନ୍ତା କରି ବନଉଛେଁ, ପୁରା ଭିଡ଼ିଓକେ ପୁରା ଦେଖବେ। ଚାଲୁନ୍ ତ ଷ୍ଟାର୍ଟ କର୍ମା। ଆଜି ବନାମା ବିନ୍ସ ଭଜା। ବିନ୍ସ ଭଜା ଏନ୍ତା କରି ଥରେ ବନଉନ୍, ବିନା ପିଆଜ ରସୁଣରେ ମୁଇଁ କରିଛେଁ ବିନ୍ସ ଭଜା। ତ ଚାଲୁନ୍ ଷ୍ଟାର୍ଟ କର୍ମା। କଡ଼େଇ ଗୁଟେ ବସେଇଦେମା। କଡ଼େଇ ବସେଇ ଦେଇକିରି ତାର୍ ଉପରେ ଦେଇଦେମା ତେଲ୍। ତେଲ୍ ଟିକେ ଅଧିକା ଦେମା, ବେଶୀ ଅଧିକା ନାଇଁ ଦଉଁ, ଟିକେ ଟିକେ ତେଲ୍ ଅଧିକା ଦେମା। ଭଜାରେ ଟିକେ ଅଧିକା ତେଲ୍ ନାଇଁ ଦେଲେ ନାଇଁ ହୁଏ। ତେଲ୍ ତାତିଗଲାନ, ଏବେ ଜିରା ଟିକେ ପକେଇଦେମା। ଜିରା ଫୁଟିଗଲାନ, ହଲ୍ଦି ଟିକେ ପକେଇଦେମା। ବିନ୍ସ ଆଉ ଆଳୁକେ କାଟିକି ରଖିଦେଇଛେଁ ଏଟା, ଇନ ଦେଇଦେମା। ଲୁଣ ଟିକେ ଯେତେ ମାନେ ଲାଗ୍ବା ସେତ୍କି ଲୁଣ ଦେଇଦେମା। ଆଉ ଗୁଳେଇଦେମା। ଆଜି ଯେହେତୁ ସଂକ୍ରାନ୍ତି, ମୁଇଁ ବିନା ପିଆଜ ରସୁଣରେ ଏଟା ଭଜା କରିଛେଁ। ଭଲ୍ ଭାବେ ଗୁଳେଇ ଦେଇକିରି ଇଟାକେ ଆମେ ଏବେ ଘୁଡ଼େଇ ଦେମା। ଚେକ୍ କର୍ମା, ଭଜା ହେଇ ଆସ୍ଲାନ କେଁ ଯେ। ଭଜା 30% ହେଇଗଲାନ। ଯେହେତୁ ଆମେ ବିନା ପିଆଜରେ କରିଛୁଁ, ତ ଆମକେ ଇଟା ଶୁଖା ଶୁଖା ଲାଗ୍ବା। ଆମେ ଏଥିରେ ଦେଇଦେମା ଟିକେ ବାଇଗଣ, ବାଇଗଣ ଗୁଟେ କାଟିକିରି ପକେଇଦେମା। ବାଇଗଣକେ ଯଦି ମିଶେଇକିରି ଦେଇଥିଲେ ବାଇଗଣ ପୁରା ବିଲି ଯାଇଥିତା, ଆଉ ଭଜାଟା ପୁରା ମାନେ ମୁଦା ମୁଦା ଲାଗିଥିତା। କିନ୍ତୁ ଇଟା ଗୁଟା ଗୁଟା ବାଇଗଣ ହେଇକିରି ଗୁଟା ଗୁଟା ରହେବା ବିନ୍ସ, ଭଲ୍ ଲାଗ୍ବା। ତ ବାଇଗଣ ପକେଇ ଦେଇକିରି ଟିକେ ବାଇଗଣରେ ଯେତ୍କି ଲାଗ୍ବା ଲୁଣ ଟିକେ ପକେଇଦେମା, ଆରୁ ସବୁ ବିନ୍ସକେ ସାଇଡ଼୍ ସାଇଡ଼୍ରୁ ଦେଇକିରି ମଝିରେ ବାଇଗଣକେ ଢାପିଦେମା। କଭର୍ ଦେଇଦେଲି। ଏବେ ଦେଖମା ଚେକ୍ କରି। ବାଇଗଣ ବି ପୁରା ଗୁଟା ଗୁଟା ହେଇଛେ, ବିଲି ନାଇଁ ଯାଇ। ଆଉ ଟିକେ ତାକେ କଭର୍ କରିକିରି ଛାଡ଼ିଦେମା। ଏବେ ଆମର୍ ଭଜା ପୁରା ହେଇ ଆସ୍ଲାନ। ଏବେ ଦେଇଦେମା ଟିକେ ଲଙ୍କା ଗୁଣ୍ଡ ଆର୍ ଟିକେ ଗରମ ମସଲା ଗୁଣ୍ଡ ଟିକେ ପକେଇଦେମା। ଏଟା ଦେଲେ ବି ହେବା, ନାଇଁ ଦେଲେ ବି ହେବା। ଯେନ୍ମାନେ ଟିକେ ରାଗ ଖାଉଛନ୍ ତ ରାଗ ନିହାତି ଭାବରେ ଟିକେ ଦରକାର୍, ନାହେଲେ ଖାଲି ନୁନ୍ ହଲ୍ଦିରେ ବି ଭଲ୍ ଲାଗ୍ସି ଭଜା। ଭଜା ମୋର୍ ରେଡ଼ି ହେଇଗଲାନ। ଯଦି ରେସିପିଟା ଭଲ୍ ଲାଗ୍ବା ତାହେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ ନିଶ୍ଚିନ୍ତ କରବେ। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ ଭଜା, ସେଟା ବି ବିନା ପିଆଜ ରସୁଣରେ। ରୁଟି ସାଙ୍ଗେ ଖାଇବାର୍ ଲାଗି, ପରଟା ସାଙ୍ଗେ ଖାଇବାର୍ ଲାଗି ପୁରା ଏକ ନମ୍ବର ହେଇଛେ। ତ ରହିଲି, ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସ୍ମି। ନମସ୍କାର, ଜୟ ଜଗନ୍ନାଥ।